18ରୁ 25 ଆପଣଙ୍କର ପାର୍ଲାମେଣ୍ଟ ବସବାର ଲାଗି ଯାଉଛି। ସେ ହଉଛନ୍ ପାର୍ଲାମେଣ୍ଟାରୀ ଆଫେୟାର ମିନିଷ୍ଟର। ଗୁଟେ ପବିତ୍ର ଗୃହ ବିଧାନସଭାରେ ଗୁଟେ ଅପରାଧୀ, ଗୁଟେ ଫର୍ଜରୀ କରିଥିବା ଲୋକ ଆଉ ଗୁଟେ କ୍ରିମିନାଲ ଲୋକ ସେଠାନେ ସବୁ ପ୍ରିଜାଇଡ କରବା, ଇତାରନୁ ଦୁଃଖର କଥା କାଣା ହେ? ଫେକ୍ ସାର୍ଟିଫିକେଟର ମହିମା ସମସ୍ତଙ୍କୁ ଜନା ରହିଛେ। ଆପଣ ସମସ୍ତେ ଜାନିଛନ୍, ଯଦି କେନ୍ସି ଗରିବ ଦୁଖୀ ନିରୀହ ଫେକ୍ ସାର୍ଟିଫିକେଟ ଦେଇକରି ଚାକରି କରୁଛେ ଆଉ ସେ ଧରା ପଡୁଛେ, ତାହେଲେ ତାହାକେ ସାଙ୍ଗେ ସାଙ୍ଗ ସେନୁ ବାହାର କରି ଦିଆଯାଉଛେ ଆର୍ ତାର ବିରୁଦ୍ଧରେ କାର୍ଯ୍ୟାନୁଷ୍ଠାନ ନିଆଯାଉଛେ। ହେଲେ ଇ ଜାଗାରେ ଯେନ୍ ଅଭିଯୋଗଟା ଆସିଛେ, ଶୁନଲେ ଆପଣ ବି ତାଜୁବ ହେଇଯିବେ। ଜଣେ ଚାକରି କଲେ, ଚାକରି କଲା ପରେ ସେ ମନ୍ତ୍ରୀ ବି ହେଲେ, ଆଉ ମନ୍ତ୍ରୀ ହେବାର ପଛେ ରହିଛେ ଫେକ୍ ସାର୍ଟିଫିକେଟ। ଇହାଦେ ଗୁଟେ ହେନ୍ତା ଅଭିଯୋଗ ଆସୁଛେ, ଆଉ ସେହି ଅଭିଯୋଗ ତାଜୁବ କରି ଦଉଛେ। ହେଲେ ତାଜୁବ ଉପରେ ତାଜୁବ ଇଟା କରି ଦଉଛେ କି ସେହି ମନ୍ତ୍ରୀଙ୍କର ବିରୁଦ୍ଧରେ ଏଫଆଇଆର କରାଯାଉଛେ, ହେଲେ ପୋଲିସ ଏଫଆଇଆର ରୁଜୁ କରବାର ଲାଗି ଇ ଜାଗାରେ ମୂଷା ପାଲଟି ଯାଇଛେ, ଯେନ୍ଟା କି ଅଭିଯୋଗକାରୀ କହୁଛନ୍। ଆମର ସାଙ୍ଗେ ଜୁଡ଼ି ହଉନ୍ ଆଉ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଆପଣ ଜାନୁନ୍ କି କିଏ ଚାକରି କଲେ ଆଉ ମନ୍ତ୍ରୀ ହେଲେ ଆଉ ତାଙ୍କର ନାଁରେ କାଁ ହେଲା ଯେ ଫେକ୍ ସାର୍ଟିଫିକେଟ ହେଲା ଆଉ ପୋଲିସ ପାଖକେ ଗଲେ, ଏଫଆଇଆର କଲେ, ମାମଲା ଲିଖିତ ଆକାରେ ଅଭିଯୋଗ କଲେ, ପୋଲିସ କାଁ ହେଲା ଯେ ହାତ ଟେକି ଦେଲା। ତାର ଉପରେ ଅଧିକା ଚର୍ଚ୍ଚା କରବାର ଲାଗି ଇହାଦେ ଆମର ସାଙ୍ଗେ ଜୁଡ଼ି ହେଇଛନ୍ କେଉଟ କୈବର୍ତ୍ତ ଧୀବର ହଟାଓର ଆବାହକ ଡିଙ୍ଗର କୁମ୍ଭାର ଆଜ୍ଞା। ତାଙ୍କର ସାଙ୍ଗେ ଆମେ ଅଧିକା ଆଲୋଚନା କର୍ମା। ମୋର୍ ସମିଆକେ ବହୁତ ବହୁତ ଧନ୍ୟବାଦ, ଆପଣ ମତେ ସମୟ ଦେଇଥିବାର ଲାଗି। ହେଲେ ଆପଣ ଯେନ୍ ଅଭିଯୋଗଟା କରୁଛନ୍, କିଛି ଛୋଟ ମୋଟ ଅଭିଯୋଗ ନାଇଁ ସେ, ଜଣେ ମନ୍ତ୍ରୀଙ୍କର ବିରୁଦ୍ଧରେ ଅଭିଯୋଗ କରୁଛନ୍। ସମସ୍ତଙ୍କୁ ଟିକେ ଜନେଇ ଦଉନ୍ କି ଆପଣଙ୍କର ଅଭିଯୋଗଟା କାଣା ରହିଛେ ପହଲା। ଦେଖୁନ୍, ଆମର୍ ଭାରତର ସମ୍ବିଧାନ ଯେନ୍ କହୁଛେ, laws of the land, nobody is above laws of the land। ଇଟା ଗୁଟେ ଗରିବରୁ ଗରିବ ଲୋକର୍ ଲାଗି ବି ଯାହା equality before law, equal protection of law। ଲ କହୁଛେ ଯେ ଜଣେ ସିଡ୍ୟୁଲ କାଷ୍ଟ ଲୋକ କିଏ ହେବା, ଯିଏ ହଜାର ହଜାର, 50,000 ବର୍ଷ ଧରିକିରି ଅଛୁଆଁ କାରଣ ଯୋଗୁଁ ପାଠ ପଢ଼ି ନି ପାରିଥିବା, ସାମାଜିକ କ୍ଷେତ୍ରରେ ଅବହେଳିତ ହେଇଥିବା, ଅର୍ଥନୈତିକ କ୍ଷେତ୍ରରେ ଅବହେଳିତ ହେଇଥିବା, ସେମାନଙ୍କର ଗୁଟେ ସୂଚୀ କରାହେଇଛି। ତ ସେଇ ଲିଷ୍ଟଟା ରାଷ୍ଟ୍ରପତିଙ୍କର ଅନୁମୋଦନ କ୍ରମେ ପାର୍ଲାମେଣ୍ଟରେ ପାସ୍ ହେଲା ପରେ ହେସି, ଯେନ୍ଟା କି ଆମର ଭାରତ ସ୍ୱାଧୀନ ହେଲା ପରେ ଯେନ୍ 1950ର ସମ୍ବିଧାନ ହେଲା। ଉପରେ ତ ବିସ୍ତାର ଭାବରେ ଆପଣ ଜନାବେ, କିନ୍ତୁ ଅଭିଯୋଗଟା କାଣା ରହିଛେ ପହଲା ଜନେଇ ଦଉନ୍, ତାପରେ ବିସ୍ତାର ଭାବରେ ଜନାବେ। ଠିକ୍ ଅଛେ ସାର୍। ଅଭିଯୋଗଟା ହେଇଛେ ଯେ ବର୍ତ୍ତମାନର ସ୍ୱାସ୍ଥ୍ୟ ମନ୍ତ୍ରୀ ଯେନ୍ ଅଛନ୍, ସେ ଗୁଟେ ଆପଣଙ୍କର କ୍ୟାବିନେଟ ର୍ୟାଙ୍କର ମିନିଷ୍ଟର, ସମ୍ବିଧାନକେ ଶପଥ ନେଇକିରି ମନ୍ତ୍ରୀ ପଦରେ ସେ ଆସୀନ ହେଇଛନ୍। ତ ସିଏ କାଣା କରିଛନ୍, 2002ରେ କେଉଟ କୈବର୍ତ୍ତ ଧୀବର ଯେନ୍ ଜାତି, ସେଟା ଅନୁସୂଚିତ ଜାତି ତାଲିକାଭୁକ୍ତ ହେଲା ଏସସି ଲିଷ୍ଟର। ସେଟା ହଉଛେ Presidential Order of Schedule Caste, ରାଷ୍ଟ୍ରପତିଙ୍କର ଅନୁମୋଦିତ ଏସସି ଲିଷ୍ଟ। ସେ 18/12/2002ରେ କେଉଟ କୈବର୍ତ୍ତ ଧୀବର ଅନୁସୂଚିତ ଜାତି ତାଲିକାଭୁକ୍ତ ହେଲା। କିନ୍ତୁ ମହାଶୟ ମୁକେଶ ମହାଲିଙ୍ଗ ସେ 12/7/1988 ମସିହାରେ ପଦମପୁରର ତହସିଲଦାରଙ୍କ ଠାରୁ ତାଙ୍କର ଜାତିକେ ଦେୱାର ବୋଲିକରି କହିକରି ଗୋଟେ କାଷ୍ଟ ସାର୍ଟିଫିକେଟ ନେଲେ। ତ ଆପଣଙ୍କର ତହସିଲଦାରଙ୍କୁ ଗୋଟେ ଇନଷ୍ଟ୍ରକ୍ସନ ଥିଲା, 1975ର ଚିଠି ଏବଂ 1980ର କାଷ୍ଟ ସାର୍ଟିଫିକେଟ ରୁଲ୍ସ ଅନୁସାରେ ଯିଏ ସିଡ୍ୟୁଲ କାଷ୍ଟ ହେଇଥିବା, ତାର କ୍ରାଇଟେରିଆ ଚାରଟା ଅଛି। ତାକର ଜମିବାଡ଼ିର ରେକର୍ଡରେ ସେ ନାଁ ଥିବା ଏସସି ଲିଷ୍ଟର, ତାର ବାପା ମା ଏସସି ହେଇଥିବେ, ସେ ହିନ୍ଦୁ କିମ୍ବା ଶିଖ କିମ୍ବା ମାନେ ଇଏ ହେଇଥିବା, ପ୍ଲସ୍ ସେ ଯେନ୍ଟା Presidential Order of Schedule Caste ଲିଷ୍ଟରେ ନାଁ ଥିବା। ଇ କାଣା କରିଛନ୍, ନିଜକେ ସେତ୍କି ବେଲକେ କେଉଟ କୈବର୍ତ୍ତ ନାଇଁ ଥାଇ। ତ କାଷ୍ଟ ସାର୍ଟିଫିକେଟ ଆନିକରି ପାଠ ପଢ଼ମି ଆର୍ ଚାକିରି କରମି ବୋଲିକରି ନିଜକେ ଦେୱାର ବୋଲିକରି ଗୁଟେ କାଷ୍ଟ ସାର୍ଟିଫିକେଟ, ମାନେ ନିହାତି ସେ କିଛି ଫର୍ଜରୀ ଡକୁମେଣ୍ଟ ତହସିଲଦାରକେ ଦେଇଥିବେ, ଯେ ସେ ଏଗ୍ରି କରିକରି, ରାଜି ହେଇକରି ଦେୱାର ନାଁରେ ସାର୍ଟିଫିକେଟ 12/7/1988ରେ ତହସିଲଦାର ପଦମପୁର କାଷ୍ଟ ସାର୍ଟିଫିକେଟ ଦେଲେ। ସେହି ସାର୍ଟିଫିକେଟକେ ଆନିକରି ସେ ପାଠ ପଢ଼ଲେ, ଏପରିକି ସେ ଏମଏସସି କରିଛନ୍, ପିଏଚଡି କରିଛନ୍। ତାରପରେ 19/9/1989ରେ ସରକାରୀ ଚାକିରି ଆସିଷ୍ଟାଣ୍ଟ ସାଇଣ୍ଟିଷ୍ଟର ଯେନ୍ଟା ପଲ୍ୟୁସନ ବୋର୍ଡରେ କରିଛନ୍। ତ ଇନେ କଥା ହେଲା, ସେ ତହସିଲଦାରକେ କିଛି ଫର୍ଜରୀ ଡକୁମେଣ୍ଟ ଦେଲେ ବୋଲିକରି କାଷ୍ଟ ସାର୍ଟିଫିକେଟ ପାଇଲେ, ନିଜେ କେଉଟ କିନ୍ତୁ ଦେୱାର ଜାତିର ସାର୍ଟିଫିକେଟ ଆନଲେ। ସେହି ସାର୍ଟିଫିକେଟ ଫର୍ଜରୀ ହେ, ସେହି ସାର୍ଟିଫିକେଟକେ ନେଇକରି ସ୍କୁଲ କଲେଜରେ ଦେଇକରି ଏନରୋଲମେଣ୍ଟ ହେଲେ, ଗଭର୍ଣ୍ଣମେଣ୍ଟକେ ଠକଲେ। ସେହି ସାର୍ଟିଫିକେଟ ଦେଇକରି ଚାକିରି କଲେ। ସେ ଯେନ୍ ଚାକିରି କଲେ, ସେନେ ବି ଦେୱାର ସାର୍ଟିଫିକେଟ ଦେଲେ, ତ ଗଭର୍ଣ୍ଣମେଣ୍ଟକେ ବି ଠକଲେ। ତାପରେ ସେନୁ ଦରମା ପାଇଲେ, ସବୁ ପ୍ରକାର ସୁଖ ସ୍ୱାଚ୍ଛନ୍ଦ୍ୟ ସବୁ ପାଇଲେ। 2002ରେ ସେମାନେ ଯେତେବେଲେ କେଉଟ ହେଇଗଲେ, ସେ ହେତକେ ସେଇ ସାର୍ଟିଫିକେଟକେ ସେନେ ରଖି ଦେଇକରି ଫେର୍ ହେତକେ 2003ରେ, 2023 ମସିହାରେ ହେତ୍କେ କେଉଟ ନାଁରେ ସାର୍ଟିଫିକେଟ ଦେଲେ। ମାନେ ଆପଣ ଇ ଜାଗାରେ ଅଭିଯୋଗ କରୁଛନ୍, ଜଣେ ବ୍ୟକ୍ତି ଏନ୍ତା ତିନଟା ସାର୍ଟିଫିକେଟ ବଦଲେଇଛନ୍, ଜାତିଗତ ପ୍ରମାଣ ପତ୍ର। ଆଜ୍ଞା, ଆଜ୍ଞା। ତିନଟା। ଆଜ୍ଞା। ବ୍ୟକ୍ତି ଜଣେ, ହଁ। କିନ୍ତୁ ସାର୍ଟିଫିକେଟଟା ତିନଟା ବାହାରିଛେ। ତିନଟା। ଦେଖୁନ୍, ବାପାର ଅନୁସାରେ ଆମର ଜାତି ହେସି, ବ୍ରାହ୍ମଣର ପୁଅ ବ୍ରାହ୍ମଣ, ମେହେରର ପୁଅ ମାହାର, ମାରୱାଡ଼ିର ପୁଅ ମାରୱାଡ଼ି, ତ ସେ ବି କେଉଟର ପୁଅ କେଉଟ ହବା କଥା। କିନ୍ତୁ 88 ମସିହାରେ ଦେୱାର ନାଁରେ ସାର୍ଟିଫିକେଟ ନେଲେ ପଦମପୁରରୁ। 97ରେ ଆପଣଙ୍କର ବଲାଙ୍ଗୀର ତହସିଲଦାରରୁ ଗୋଟେ ନେଲେ। ପରବର୍ତ୍ତୀ ସମୟରେ 2003ରେ ତମର ଲୁଇସିଆନରୁ ଗୋଟେ ନେଇଛନ୍। ପରବର୍ତ୍ତୀ 2023ରେ ଆପଣଙ୍କର ଆଗଲପୁର ତହସିଲରୁ ନେଇଛନ୍। ତ ଇ ଯେନ୍ କାଷ୍ଟ ସାର୍ଟିଫିକେଟଟା, ଦୁଇଟା କାଷ୍ଟ ସାର୍ଟିଫିକେଟ ସେ ନେଇଛନ୍ ଦେୱାର ନାଁରେ, ଆଉ 2002 ପରେ କେଉଟ ନାଁରେ। ଗୁଟେ ଲୋକ ଦୁଇଟା ଜାତି ନାଇଁ ହେଇପାରେ। ଏଟା ତ ଆପଣ ସିଧାସଳଖ ଅଭିଯୋଗ କରୁଛନ୍। ଆଜ୍ଞା। ହେଲେ ଜଣେ ସ୍ୱାସ୍ଥ୍ୟ ମନ୍ତ୍ରୀଙ୍କୁ ତ କିଏ ବି କେନ୍ସି ପ୍ରକାର ଅଭିଯୋଗ କରିପାରବା। ଆପଣଙ୍କର ପାଖେ ପ୍ରମାଣ ଏନ୍ତା କାଣା ଅଛି, ଯେନ୍ତା କି ଆପଣ ରୋକଠୋକ ଦେଇକରି କହିପାରୁଛନ୍ କି ସେ ଫେକ୍ ସାର୍ଟିଫିକେଟ କରିଛନ୍ ବୋଲି? ଦେଖୁନ୍, ଏଇଟା ସବୁ ଅହଙ୍କାରରେ ସବୁ କରୁଛନ୍। ଦେଖୁନ୍, ମୋର୍ ପାଖେ ତ ପହେଲା ତାଙ୍କର କାଷ୍ଟ ସାର୍ଟିଫିକେଟଟା ଏଦେ ଅଛେ, ଆପଣଙ୍କୁ, ଆପଣଙ୍କର ମାଧ୍ୟମରେ ମୁଇଁ, ଇଟା ହଉଛେ ଦେୱାର ନାଁରେ କାଷ୍ଟ ସାର୍ଟିଫିକେଟ ନେଇଛନ୍। ଇଟା ବଲାଙ୍ଗୀରରୁ ଦେୱାର ନାଁରେ କାଷ୍ଟ ସାର୍ଟିଫିକେଟ ନେଇଛନ୍। ପରେ ଯେନ୍ଟା ପ୍ରିଣ୍ଟ କାଢିଛନ୍ ନା ଏଟା କେନୁ ପାଇଲେ ଏଟା? ଇଟା ଯେନ୍ଟା ମୁଇଁ RDC, revenue divisional commissioner Sambalpur, ସେ ହଉଛନ୍ state level scrutiny committee, caste certificate ଭୁଲ କି ଠିକ୍ ସେ ମାନେ ଡିସାଇଡ୍ କରବେ। ତାଙ୍କର ପାଖେ ମୁଇଁ କେସ୍ କରିଥିଲି ଅଗଷ୍ଟ ମାସେ 2024ରେ। ସିଏ ତାପରେ ଅର୍ଡର କଲେ ବଲାଙ୍ଗୀର SP ଭିଜିଲାନ୍ସକେ। ଇଟା ଗୁଟେ ଭିଜିଲାନ୍ସ ଏନକ୍ୱାରି ହେସି, ମାନେ ତହସିଲଦାର କି ଆଡମିନିଷ୍ଟ୍ରେଟିଭ ଏନକ୍ୱାରି ନାଇଁ, ସେ ଗୁଟେ ସିକ୍ରେଟ। ତ ଭିଜିଲାନ୍ସ SP Balangir enquiry କରିକିରି ତାଙ୍କର ପଦମପୁରର ସାର୍ଟିଫିକେଟ ସେ ଆନଲେ, ତାଙ୍କର ବଲାଙ୍ଗୀରର ସାର୍ଟିଫିକେଟ, ଆପଣଙ୍କର ଆଗଲପୁରର ସାର୍ଟିଫିକେଟ, ସେ ଅଞ୍ଚଳର କେନ୍ ସ୍କୁଲରେ ପଢିଛନ୍, କେନ୍ କଲେଜରେ ପଢିଛନ୍, ତାଙ୍କର ଗାଁରେ କେନ୍ତା ଚଲଣି, ମନ୍ଦିର ଯାଏସନ୍ କି ନି, ତାଙ୍କର ଘରକେ ବାରିକ ଆଏସି କି ନି, ତାଙ୍କର ଘରକେ ଧୁବା ଯାଏସି କି ନି, ତାଙ୍କର ଘରକେ ବ୍ରାହ୍ମଣ ଯାଏସି କି ନି, ତାଙ୍କର ଗାଁର ଭୋଜି ଭାତିରେ ମିଶସନ୍ କି ନି, ଗାଁ ମନ୍ଦିରରେ ଯାଏସନ୍ କି ନି, ଗାଁର ଘାଟେ ଗାଧସନ୍ କି ନି, ପୁରା ସବୁ ଡିଟେଲ ଏନେ। ଆର୍ ସେନେ କହିଦେଲେ ଯେ ଇ କେଉଟେ ପୁରା ସବର୍ଣ୍ଣ ଜାତି ଏ, ଇ କିନ୍ତୁ ଦେୱାରର ସାର୍ଟିଫିକେଟ 2002 ପୂର୍ବରୁ ଯେତେବେଲେ କେଉଟ ଜାତିଟା ଅନୁସୂଚିତ ଜାତି ତାଲିକାଭୁକ୍ତ ନାଇଁ ଥାଇ, ସେ ଦେୱାର ନାଁରେ ନେଲେ। ଖାଲି ଚଞ୍ଚକତା କରିକିରି ଫର୍ଜରୀ ଡକୁମେଣ୍ଟ ଦେଇକିରି ଇ ଦେୱାର ନାଁରେ ସାର୍ଟିଫିକେଟ ଆନଲେ, ସ୍କୁଲ କଲେଜରେ ଷ୍ଟାଇପେଣ୍ଡ ପାଇପାରବେ, ଆମର କଲେଜରେ ହାୟର ଏଜୁକେସନ ପାଇପାରବେ, ଷ୍ଟାଇପେଣ୍ଡ ତ ବହୁତ ଗୁଡ଼ାଏ ଅଛେ। ତାପରେ ଆପଣ ଚାକିରି ବି ଇଜି ହେଇଯିବା ରିଜର୍ଭେସନର ଯେନ୍ଟା। ତ ଇନେ ଜଣେ ସବର୍ଣ୍ଣ ହେଇକିରି ସେ SC certificate ଠିକ୍ ଅଛେ, 2002 ପରେ ହେଲେ ତ ମତେ, ମୁଇଁ ଗୁଟେ କଥା କହୁଛେଁ ଯେ ସେ ମାନେ ସାମ୍ବିଧାନିକ ପଦବୀରେ ଅଛନ୍, ଜଣେ ଯଦି ଗ୍ରାଜୁଏସନର ସାର୍ଟିଫିକେଟ ଥିଲେ ଯାଇକିରି ଗୁଟେ ଚାକିରି କରବା, ସେ ମେଟ୍ରିକ ପଢୁଥିବା ଆରୁ ସେନେ କହେବା ମୁଇଁ ଗ୍ରାଜୁଏସନର ଗୁଟେ ଫଲ୍ସ ସାର୍ଟିଫିକେଟ ଆନିକରି ଚାକିରି କରବା, ଆର୍ ପରେ 8 କି 10 ବର୍ଷ ପରେ ସେ ଗ୍ରାଜୁଏସନ ପାସ୍ କରବାର କହେବା ମୁଇଁ ତ ଏଛେନ୍ ଗ୍ରାଜୁଏଟ ବୋଇଲେ ହେବା କେଁ? ତ ଯେତେବେଲେ ଚାକିରିରେ ଏଣ୍ଟ୍ରି କଲ, ତମେ କେତେ ପଢିଥିଲ? ନାଇଁ, ତମେ ମେଟ୍ରିକୁଲେଟ ଥିଲ କି ନନ୍ ମେଟ୍ରିକ ଥିଲ, ତମେ 10 ବର୍ଷ ପରେ ପାସ୍ କଲ, ଏନ୍ତା ହେସି କେଁ? କିମ୍ବା 20 ବର୍ଷ ତଳେ ଜଣେ ଅପରାଧ କରବା ବୋଲେ ତାହାକେ କ୍ଷମା ନାଇନ। ସବୁଠୁ ଦୁଃଖର କଥା ଯେ ମୁଇଁ 20/6ରେ ଥାନାରେ କେସ୍ କଲି ବଲାଙ୍ଗୀରରେ ଆରୁ ପଦମପୁରରେ, ବଲାଙ୍ଗୀର ସାର୍ଟିଫିକେଟ ଲାଗି ବଲାଙ୍ଗୀର ଥାନାରେ ଆଉ ପଦମପୁରରେ। କେହି କିଛି ନି କଲେ କ୍ୟାବିନେଟ ମିନିଷ୍ଟର ବୋଲିକିରି। ମୁଇଁ ତାପରେ SP ରେ ଆପଣଙ୍କର 154 CrPC ଅନୁସାରେ ମୁଇଁ କଲି। ତ ସେନେ SP ବି ଚୁପ୍ ପଡ଼ଲେ କ୍ୟାବିନେଟ ମିନିଷ୍ଟର ବୋଲିକିରି। ତାପରେ ମୁଇଁ ହାଇକୋର୍ଟ ଗଲି। ହାଇକୋର୍ଟ କହିଲେ, CRLMP case ଯେତେବେଲେ କଲି 34 ନମ୍ବର, ସେ କହିଲେ ଯେ ନାଇଁ, ତମେ 34 ଆର୍ 35 ନମ୍ବର CRLMP କେସ୍ରେ ସେ କହିଲେ ଯେ ତମେ ବଲାଙ୍ଗୀର ଆଉ ପଦମପୁରରେ ଯାଇକିରି କେସ୍ କର, ସେନେ ଅରିଜିନାଲ ଜୁରିଡିକ୍ସନ। ମୁଇଁ ଆସିକିରି ପଦମପୁରରେ କେସ୍ କଲି। ପଦମପୁରର 1CC case 7 number, 1CC 7 number case 2025, ସେନେ ଜଜ୍ SDJM ଇଏ କଲେ, ସେ ସାଟିସ୍ଫାଏ ହେଇକରି ଅର୍ଡର କଲେ 11/8/2025ରେ ଯେ ଇମିଡିଏଟଲି 20/6/2025ର ଯେନ୍ FIR ଦିଆ ହେଇଛେ ସେଟାକେ ରେଜିଷ୍ଟର କର। ଆଉ ମାନେ ଆପଣ FIR ଦେଲେ, FIR ଦେଲା ପରେ ମାମଲା ରୁଜୁ ନି ହେଲା? ନାଇଁ ହେଲା। SP ନିକେ ଗଲି, ହଁ। SP ନୁ ଗଲି, ହାଇକୋର୍ଟ ଗଲି, ହାଇକୋର୍ଟ କହେଲା SDJM ନିକେ ଯାଅ, SDJM ନେ କେସ୍ କଲି, SDJM କହେଲା ରେଜିଷ୍ଟର କର, ରେଜିଷ୍ଟର କର କରିକରି କହେଲା କି ପଦମପୁର IIC, again ସେଟା କ୍ୟାବିନେଟ ମିନିଷ୍ଟର ଅଛନ୍। SDJM court ଆପଣ କେନ୍ତା ଟୁଣା କହିଲେ କି କିଛି ଲିଖିତ ନାଇଁ, ପ୍ରମାଣ ଅଛି କାଣା? ଆପଣଙ୍କର, ହଁ, ମୁଇଁ ସେନେ ମୁଇଁ ଯେନ୍ କେସ୍ କଲି, ଇଟା ଆପଣ ଦେଖିବେ, ଇଟା ହଉଛେ SDJM ର ସାର୍ଟିଫାଏଡ କପି। ଇଥିରେ ସାର୍ଟିଫାଏଡ କପି ମୁଇଁ କେସ୍ କରିଥିଲି, ମୋର କେସ୍ ନମ୍ବର ହଉଛେ 7 ଅଫ 2025। ମୁଇଁ କରିଛେଁ ଯେ ଦେବାର କାଷ୍ଟ ସାର୍ଟିଫିକେଟ ଦେବାର ଲୋକ ବି, ସେ ବି ଦାୟୀ, ଭୁଲରେ ଦେଲେ ବୋଲି। ତହସିଲଦାର ପଦମପୁର ଆଉ ଡକ୍ଟର ମୁକେଶ ମହାଲିଙ୍ଗ, ଦୁଇ ଲୋକ, ଏ ଅପୋଜିଟ୍ ପାର୍ଟି, ମୁଇଁ ଢିଙ୍ଗର କୁମ୍ଭାର। ହଁ। ତ ଯିଏ କାଷ୍ଟ ସାର୍ଟିଫିକେଟ ଦେବା, ସେ ବି ଭୁଲରେ ଦେଲେ, ସେଟା ବି ଗର୍ହିତ ଅପରାଧ। ଆଉ ଇ ଯେନ୍ ତାହାକୁ ଭୁଲ ନଥିପତ୍ର ଦେଇଛନ୍, ତ ଆମର ଯେନ୍ ଭାରତୀୟ ପିଙ୍ଗଳ କୋଡ କହୁଛେ, ସିଆରପିସି କହୁଛେ, ଏବେ ବିଏନଏସ୍ ଯେନ୍ଟା ହେଲା, ସିଆରପିସିରେ ତମେ ଯଦି ଫର୍ଜରୀ ଡକୁମେଣ୍ଟ ଦେଇକିରି ଗୋଟେ ସାର୍ଟିଫିକେଟ ଆନବାର ଲାଗି ଜଣେକେ ସରକାରୀ ଅଫିସରକେ ତମକୁ ଭୁଲ ତଥ୍ୟ ଦଉଛ, ସେଥିରେ 420 ହେଲା। ସେହି ଭୁଲ ସାର୍ଟିଫିକେଟକେ ତମେ ନେଇକିରି ଗୋଟେ ଜାଗାରେ ଚାକିରି କରବାର ଲାଗି କି ପାଠ ପଢବାର ଲାଗି ଗୋଟେ ତାର ଲାଗି ଫେକ୍ ସାର୍ଟିଫିକେଟ ସେଟା ନା, ତାଙ୍କର ଅରିଜିନାଲ ନି ସେ, ସେଟା 409ରେ ଆସବେ, 468ରେ ଆସବେ, 470ରେ ଆସବେ। ତ ଏତ୍କି ଦଫା ଗୁଡାକ ଲାଗୁଛି। ତ ଯଦି ଇଟା ହେବା, ତାର ପରେ not being a SC, SC certificate ନେଇକିରି ତମେ ଫାଇଦା ନେବା ବୋଲେ ଏଟ୍ରୋସିଟି କେସ୍ ଲାଗବା। ଏଟ୍ରୋସିଟି କେସ୍‌ର ପ୍ରିଭେନ୍ସନ ଅଫ ଏଟ୍ରୋସିଟି ଆକ୍ଟ 1989ର 3III ଆର୍ 3Q ଲାଗବା। ତ ସେଟା ଯଦି ଲାଗବା ବୋଲେ ନନ୍ ବେଲେବୁଲ ହେ, କମ୍ପ୍ରୋମାଇଜ ବି ନେଇ ହେଇପାରେ। ତେଣୁକରି ଆଇଆଇସି ଯଦି ଏଫଆଇଆର ରୁଜୁ କରିଦେବେ ବଏଲେ ଗିରଫ ହେଇଯିବେ। ଆର୍ ବର୍ତ୍ତମାନ ବିଜେପି ସରକାର କହୁଛନ୍, ମାସେ ଯଦି କୌଣସି ଲୋକ ଯିବା କି ତାର ନାଁରେ ଏଫଆଇଆର ରୁଜୁ ହେବା ଲାଗି ଯିବେ। ତେଣୁକରି ତାଙ୍କର ଏଡ଼ି ଚୋଡ଼ି ଲଗେଇକରି ଥାନାରୁ ନେଇକରି ସବୁକେ ଗୁଟେ ସେ ଧରା କରା କରିକରି, ମୋର କହେବାର ମାନେ ସମ୍ବିଧାନ, ଆଇନ କାନୁନ ଗଲା କାହିଁ? ଆପଣ ଯେନ୍ କହିଲେ ଯେ ଗୁଟେ ଗରିବ ଲୋକ ଗୁଟେ ହେଇଥିଲେ ତୁରନ୍ତ ବାହାର କରିଦଉଛନ୍, ତାରନୁ ସବୁ ମାନେ ଯେତେ ପଇସା ସରକାରୀ ନେଇଥିବା ସବୁ ଅସୁଲି କରୁଛନ୍, ଜେଲ ଜରିମାନା ହେଇଯାଉଛେ। କିନ୍ତୁ ଇ ଲଟା ଇନେ କାଁଜେ ଅନ୍ଧମୂକ ବଧିର ହେଇଯାଉଛେ ଗୁଟେ cabinet minister? Why the law is getting handicapped before a cabinet minister? Law should be equal and uniform. ଆପଣଙ୍କର nobody is above law. ତ ମୁଇଁ ସାର୍ଟିଫାଏଡ କପି ମାଗିଛେଁ। ମୁଇଁ ଶୁନବାର୍ ଲାଗି ନନ୍ ଅଫିସିଆଲି ପାଇଛେଁ ଯେ ଆଇଆଇସି ପଦମପୁର ତାଙ୍କୁ ଏତେ ପ୍ରେସର କରାହଉଛେ ନି କର ବୋଲିକିରି ସେ ଛୁଟିରେ ପଲେଇ ଯାଇଛନ୍ ଆଉ ଟାଇମ୍ ମାଗିଛନ୍ ଆପଣଙ୍କର 8 ଅକ୍ଟୋବର ପର୍ଯ୍ୟନ୍ତ। ଆଜ୍ଞା, ମୁଇଁ ତ ସାର୍ଟିଫାଏଡ କପି ଦେଇଛେଁ। ଥାନାରେ ଖାଲି ଆଇଆଇସି ଥିଲେ ଯାକି ଏଫଆଇଆର ରେଜିଷ୍ଟ୍ରେସନ ହବା? ଆଜ୍ଞା, ସେନେ ଇଟା ଚିଠି ଦେଖୁନ୍, ଆପଣଙ୍କର ଇ 1482 ନମ୍ବର ଚିଠି ଆଇଆଇସିଙ୍କୁ କରାହେଇଛେ। ଇଟା ଏସଡିଜେଏମ୍ କୋର୍ଟରୁ କରାହେଇଛେ। ଇନେ must register the case as per the Lalita Kumari versus Government of UP and others, supreme କୋର୍ଟର ଡିସିଜନକେ କୋଟ୍ କରିକିରି କରିଛନ୍। ତମେ କରବାର ଲାଗି ବାଧ୍ୟ ହେ। ତ ଗୁଟେ ସୁପ୍ରିମ କୋର୍ଟର ଅର୍ଡରକେ କୋଟ୍ କରିକିରି ଦେଇଛନ୍ ବେଲେ କେତେ ବଡ ଭର୍ଡିକ୍ଟ ଗୁଟେ। ଇନେ actually IIC not only ignore, not only dishonor the order of the SDJM, but also the order of the Supreme Court, rather I will say. Supreme କୋର୍ଟନୁ ନିଜକେ ବଡ ଭାବି ଦଉଛେ। ବଡ ଭାବି ଦେଲେ। ତ ମୁଇଁ ଆଇଆଇସିଙ୍କୁ ବି ଫୋନ କରିକି କହିଥିଲି, ଦେଖନ୍ତୁ, anybody, whoever he may instruct you verbally, verbally କହିବେ ନାଇଁ କର, ଅଟକ, ନାଇଁ କର, ନାଇଁ ଅଟକ, କିନ୍ତୁ ନୋବଡି ଇନ୍ ଏନି ପୋଷ୍ଟ, ଏପରିକି ଆପଣଙ୍କର ଗଭର୍ଣ୍ଣର କି ଚିଫ ମିନିଷ୍ଟର ବି ରିଟେନ୍ ଇନଷ୍ଟ୍ରକ୍ସନ ଆପଣଙ୍କୁ ଦେଇ ନାଇଁ ପାରେ ଯେ ନାଇଁ କର ବୋଲିକିରି। ଭର୍ବାଲି କହିବେ। But when I will file a contempt case against you, it is against your name, not in the name of IIC. ମୁଇଁ ଯେତେବେଲେ କଣ୍ଟେମ୍ପ୍ଟ କରମି, ନାଇଁ କଲେ ବୋଲିକିରି, ମୁଇଁ ତ ଆଇଆଇସି ନାଁରେ କରମି, ମମତା ନାୟକ ନାଁରେ କରମି, ମୁଇଁ ତ ଆଇଆଇସି ନାଁରେ ନାଇଁ କରେ। ତ ମୁଇଁ କହିଲି, don't take ଇଟ୍, ମାନେ ଇଏ ହାଲକାରେ ନାଇଁ ନ। କଥା ହଉଛେ, ଇଟା ମ୍ୟାଟର ନାଇଁ ସେ ଯେ କ୍ୟାବିନେଟ ମିନିଷ୍ଟର କି ଇଟା ମ୍ୟାଟର ନାଇଁ ସେ ଯେ ଗରିବ ଧନୀ କଥା। ଇଟା ମ୍ୟାଟର ହଉଛେ ଯେ laws of the land should be prevail. Bharat ବର୍ଷର ଆଇନଟା, ସମ୍ବିଧାନକେ ଆମେ ଏଷ୍ଟାବ୍ଲିଶ କରବା କଥା। ଗୁଟେ କ୍ୟାବିନେଟ ମିନିଷ୍ଟର, ସବୁଠୁ ଦୁଃଖର କଥା, 18ରୁ 25 ଆପଣଙ୍କର ପାର୍ଲାମେଣ୍ଟ ବସବାର ଲାଗି ଯାଉଛି, ସେ ହଉଛନ୍ ପାର୍ଲାମେଣ୍ଟାରୀ ଆଫେୟାର ମିନିଷ୍ଟର। ଗୁଟେ ପବିତ୍ର ଗୃହ ବିଧାନସଭାରେ ଗୁଟେ ଅପରାଧୀ, ଗୁଟେ ଫର୍ଜରୀ କରିଥିବା ଲୋକ ଆଉ ଗୁଟେ କ୍ରିମିନାଲ ଲୋକ ସେଠାନେ ସବୁ ପ୍ରିଜାଇଡ କରବା, ଇତାରନୁ ଦୁଃଖର କଥା କାଣା ହେ? କିଛି ଏମଏଲଏ ପହେଲା ଗଲେ ସେଟାକେ ମୁଡ଼ିଆ ମାରୁଛନ୍। ଏପରିକି ଆମର ମୋଦି ବି ଯେତେବେଲେ ଗଲେ, ମୋଦିଜୀ ଯେତେବେଲେ ଗଲେ ପାର୍ଲାମେଣ୍ଟକେ ମୁଡ଼ିଆ ମାରଲେ, ପବିତ୍ର ଗୃହ ବୋଲୁଛନ୍, ମନ୍ଦିରକେ ଯେନ୍ତା ଗଲେ। ତ ମୁକେଶ ମହାଲିଙ୍ଗ ଗୁଟେ ନୈତିକତା ତାଙ୍କର କେନ୍ ଆଡ଼େ ଗଲା, ମୁଇଁ ତ ନେଇ କହିପାରେ ଜଣଙ୍କର ନୈତିକତା କେନ୍ତା ରହେବା ନେଇ ରହେବା। କିନ୍ତୁ ମୋହନ ସରକାର, ଆମେ ହଉଛୁଁ 85 ଲାକ୍ସ ଦଲିତ ଅଛୁଁ, ତାଙ୍କର ଲାଗି ବୋଲିକରି କିଏ ଗୁଟେ ସେନେ ଗୁଟେ ସେ ଚାକିରି ପାଇଥିତା, ଆଜି ଆମର ଗଣା ଘାସି ଚମାର କି ଧୋବା ପ୍ରକୃତ ଗୁଟେ ଏସସି ଭିତରୁ ସେ ମିନିଷ୍ଟର ଥିତା, କେତେ ବଞ୍ଚିତ ହେଲୁ। ଆମର ମାନଙ୍କର ଡେଡ୍ ବଡି ଉପରେ ଆମକୁ ମର୍ଡର କରି ଦେଇକରି ସେ ଯାଇକରି କ୍ୟାବିନେଟ ମିନିଷ୍ଟର ହେଇଛନ୍। It is not a very simple କଥା, ଫର୍ଜରୀ କଥା ନାଇଁ ପଡ଼େ। ସେ ଆମମାନଙ୍କର ମାନେ ମାରି ଦେଇକରି ସେ ଗୁଟେ ଚଢ଼ିକରି ଇଏ କରିଛନ୍। ଏଟା ଗୁଟେ ବହୁତ ଗର୍ହିତ ଅପରାଧ ହେ। ତ ତେଣୁ କରି ଇ ଜିନିଷ ଉପରେ ମୁଇଁ ଆପଣଙ୍କର ମାଧ୍ୟମରେ ଅପିଲ କରମି ଯେ ମୋହନ ସରକାର, ଡବଲ ଇଞ୍ଜିନ ସରକାର ଯେନ୍ଟା ବୋଲୁଛନ୍, ଲୋକଙ୍କର ଆସ୍ଥାରେ ସେ ହେଇଛନ୍, ଲୋକଙ୍କର ଆସ୍ଥା ବିଶ୍ୱାସ ଅଛେ, ମୋର ଆସ୍ଥା ବିଶ୍ୱାସ ଅଛେ, ଇଥିରୁ ସେ ଡେଭିଏଟ୍ ନାଇଁ ହୋନ୍, ଆଉ ଲଜ୍ ଅଫ୍ the ଲ୍ୟାଣ୍ଡକେ ଏଷ୍ଟାବ୍ଲିଶ କରବାର୍ ଲାଗି ଦଉନ୍। ଗୁଟେ ଏସଡିଜେଏମ୍ ର ଅର୍ଡର ଯେନ୍ଟା ସୁପ୍ରିମ କୋର୍ଟକେ ରେଫର କରିକିରି ହେଇଛେ, ସେଟାକେ ସେ ଏଫଆଇଆରଟା ରଜୁ କରୁନ୍, ଆଉ ନେହେଲେ ବାଧ୍ୟ ହେଇକିରି ଆଇଏସଆଇଙ୍କ ନାଁରେ କଣ୍ଟେମ୍ପ୍ଟ କରମି, ଆଉ ମୋର୍ ସମ୍ବିଧାନ ଉପରେ ଆଉ ଭାରତର ନିୟମ କାନୁନ ଉପରେ ଯଥେଷ୍ଟ ଭରସା ଅଛି। ଆଜ୍ଞାଙ୍କର ଅଭିଯୋଗଟା ଆପଣମାନେ ଶୁନଲେ କି କାଣା ହେଇଛେ ଅଭିଯୋଗ। ଇ ଜାଗାରେ ସିଧାସଳଖ ଦେଖୁନ୍ ଆଇନର କଥା। ଯେତେବେଲେ ଗୁଟେ ଗରିବଟେ କିଛି ଭୁଲଟା କରିଦଉଛେ, ସେତେବେଲେ ଯାଇକରି ତାହାର ସାଙ୍ଗେ ତୁରନ୍ତ ତାହାକେ କାର୍ଯ୍ୟାନୁଷ୍ଠାନ ନିଆଯାଉଛେ, ତାହାକେ ଜେଲ ପଠେଇ ଦିଆଯାଉଛେ। ହେଲେ ଇ ଜାଗାରେ ଯେତେ ବଡ଼ବଡ଼ିଆ ଲୋକମାନଙ୍କର ନାଁରେ ଅଭିଯୋଗ ହଉଛେ, ଏଫଆଇଆର ତକ୍ ରୁଜୁ ନି ହେବାର। ଇଟା ହଉଛେ ଇନର ବ୍ୟବସ୍ଥା। ମାନେ ଇତାନୁ କାଣା ବାର୍ତ୍ତା ଯାଉଛେ ସମାଜକେ କି ବଡ଼ବଡ଼ିଆ ଲୋକଙ୍କର ପକେଟରେ ରହୁଛେ ଆଇନଟା, ଇ ପ୍ରକାରର ବାର୍ତ୍ତା ଯାଉଛେ। ଦେଖବାର ବାକି ରହୁଛେ କେତେ ଦିନ ଭିତରେ ସେଇ ଏଫଆଇଆରଟା ରୁଜୁ ହଉଛେ, ଆଉ ଇ ଯେନ୍ ଆଜ୍ଞା ଯେନ୍ ଅଭିଯୋଗ କରୁଛନ୍, ସେଇ ଅଭିଯୋଗ ଉପରେ କେଭେ ତଦନ୍ତମୂଳକ ହଉଛେ। ଯଦି ଗୁଟେ କ୍ୟାବିନେଟ ମିନିଷ୍ଟର ଇ ପ୍ରକାରର ଭୁଲ କାମ କରିଛନ୍, ତାହେଲେ ସେଇ କଥାକେ ବିରୋଧୀ ଉପରକେ ଆନବାର ଲାଗି କାଁ ହେଲା ସୁକୁରଦୁମ ହେଇଯାଉଛନ୍? ବିଜେଡିର କଥା ଦେଖୁନ୍, ବିଜେଡି ଗୁଟେ ପ୍ରେସ ମିଟ୍ କରିଥିଲା। ଆଜ୍ଞା। ସେଇ ପ୍ରେସ ମିଟ୍‌ଟା ଆଗକେ ନି ନେଇ କରି ଇ ଜାଗାରେ ଦବେଇ ଦିଆଗଲା। କାଣା ଭୁଲିଆ ଲାଗୁଛେ ଆପଣକେ? ତାର ପଛୁଆଡେ କାରଣଟା କାଣା ହେଇଥାଇ ପାରେ ଭୁଲିଆ ଲାଗୁଛେ? ଦେଖୁନ୍, ଭକ୍ତ ଦାସ ନିଜେ ତ ପ୍ରେସ କନଫରେନ୍ସକେ ନାଇଁ ଆସି, କିନ୍ତୁ ଭକ୍ତ ଦାସ ଯଦି ପରମିଶନ ନାଇଁ ଦେଇଥିଲେ, ଆମେ ମାଷ୍ଟର କ୍ୟାଣ୍ଟିନରେ ଯେନ୍ ପିସିସି ଅଫିସ ଭିତରେ ନାଇଁ କରିଥିତୁ। ତାଙ୍କର ପ୍ରାୟର ପରମିଶନରୁ ଏକା ସେ ତାଙ୍କର ସ୍ପୋକ୍ସ ପର୍ସନ ରହିଲେ, ମତେ ବି ସେନେ ଯେହେତୁ ମୁଇଁ ସବଜେକ୍ଟ ଏକ୍ସପର୍ଟ ବୋଲିକିରି ମତେ ରଖାଗଲା, କଲେ। ହଁ। ତାରପରେ ବି ଆଉ ଥରେ ସେ କରିଥିଲେ, ଦୁଇ ଥର ତାମାନେ କଲେ। ଆଉ ବିଜେଡି ବି ତାଙ୍କର ଜଣେ ସ୍ପୋକ୍ସ ପର୍ସନ ହିସାବେ ବିଧାୟକ କଲେ। ଇଟା ଗୁଟେ ଇନଷ୍ଟିଚ୍ୟୁସନ ହେ। ବିଜେଡି ଆଉ ପିସିସି ଗୁଟେ ଏରେ ଗେରେ ଲୋକ୍ ନାଇଁ ସେ ଯେ ମୁଇଁ ଯାଇକିରି କହିଦେମି, ଆଜ୍ଞା ଟିକେ କରିଦଉନ୍ ବୋଲିକିରି। ତ ସେମାନେ ୱେଲ୍ କନଭିନ୍ସ ଯେ ଇ ଜିନିଷଟା ଫ୍ୟାକ୍ଟ ହେ। କିନ୍ତୁ ଯଦି ମୁକେଶ ମହାଲିଙ୍ଗ ଦୋଷୀ ସାବ୍ୟସ୍ତ ହେଇଯିବେ ବୋଇଲେ ଗଣେଶ୍ୱର ବେହେରା ବିଜେଡିର ଏମଏଲଏ ବି ଦୋଷୀ ସାବ୍ୟସ୍ତ ହେବେ। କଂଗ୍ରେସର ଆପଣଙ୍କର ସେ ବାଞ୍ଛାନିଧି କି ବାଙ୍କାନିଧି ବେହେରା ଅଛନ୍, ତାଙ୍କର ପୁରା କ୍ଲୋଜ ଆସୋସିଏଟ ସେ ଅଛନ୍, ସେ ପଡ଼ିଯିବେ। ତ ଇ ଯେନ୍ ଜିନିଷଟାକେ ଗୁଟେ ଭୁଲକେ ଲୁଚେଇ ଦେବାର୍ ଲାଗି ବିଜେଡି କରିଦେଲା ସିନା, କିନ୍ତୁ ସେମାନେ ପଛଘୁଞ୍ଚା ଦଉଛନ୍। ଆପଣଙ୍କର ବିଜେଡି ଦେଖୁନ୍, ଶଶିଭୂଷଣ ବେହେରା, ଆପଣଙ୍କର ଯେନ୍ ତୁଷାରକାନ୍ତି ବେହେରା, ଏମିତି ବହୁତ ଗୁଡ଼ାଏ ଅଛନ୍। ସେ ଜିନିଷଟା ଆପଣଙ୍କର ଯୋଗେନ୍ଦ୍ର ବେହେରା ଇନେ ଇଏ କରିଛନ୍, ଯୋଗେନ୍ଦ୍ର ବେହେରା ପୁଅ ଆପଣ ନିହାର ରଞ୍ଜନ ବେହେରା। ତ କେନେ ନା କେନେ ପଲିଟିକାଲ will ନାଇଁ ନ ବୋଲିକିରି, ନାଇଁ ଇଟା ଆଜ୍ଞା ଇ ସାର୍ଟିଫିକେଟଟା 80 ମସିହାରୁ ଏମାନେ ନଉଛନ୍। ଆଉ ଆମର ସବୁଠୁ ଦୁଃଖର କଥା ଯେ ଖାଲି ଭକ୍ତ ଦାସ ନାଇଁ, ସେ ପ୍ରଦୀପ୍ତ ନାୟକ ବି ଆପଣଙ୍କର ଅପୋଜିସନ ଲିଡର ଥିଲେ, ସ୍ନେହାଙ୍ଗିନୀ ଛୁରିଆ ଥିଲେ, ପ୍ରମୀଳା ମଲ୍ଲିକ ଥିଲେ, ପଦ୍ମନାଭ ବେହେରା ଥିଲେ, ବର୍ତ୍ତମାନ ବି ଆପଣ ଦେଖିବେ ବେଲେ ରଘୁନାଥ ଜଗଦଲା ଅଛନ୍, ଆପଣଙ୍କର ସାଗର ଦାସ, ଭକ୍ତ ଦାସଙ୍କର ପୁଅ ଅଛନ୍, ଆପଣଙ୍କର ନିହାର ରଞ୍ଜନ ବେହେରା ଅଛନ୍, ସୁଦର୍ଶନ ହରିପାଲ ଆମର ଇ ସାଇଡରୁ ଅଛନ୍, ଏନ୍ତା କରି 24ଟା ଏମଏଲଏ ଆମର ଅଛନ୍। ଇମାନେ କିନ୍ତୁ ଇଟାକେ ଟୋଟାଲି ଏକା ମୁହଁ କାଇଁ ନାଇଁ ଫିଟାବାର? କାହିଁକି ନା ସେମାନେ ଆମର ଏସସିକେ ରିପ୍ରେଜେଣ୍ଟ ନାଇଁ କରବାର, ସେମାନେ ଗୁଟେ ଦଳୀୟ ଏଜେଣ୍ଟ ହିସାବେ କାମ କରୁଛନ୍। ସତ୍ୟକେ ସାମ୍ନା କରବାର ଲାଗି କାହାର ନାଇଁ ନ। ଆପଣ ଯଦି ଯିବେ ସ୍ନେହାଙ୍ଗିନୀ ଛୁରିଆ ସାମ୍ନାରେ, ମୁଇଁ କହେମି ଏଇଟା ଟିକେ ଇସ୍ୟୁ, ଇ ବାବା ନାଇଁ କହ, ମତେ ବାହାର କରିଦେବେ ସେମାନେ, ଶଶିଭୂଷଣ ଆମର ବଡ଼ ବଡ଼ ଲୋକ। ତ କେଉଟମାନେ ଦେଖୁନ୍, 80 ମସିହାରୁ ଇ ସବୁ କରିକିରି ବର୍ତ୍ତମାନ 50-60% ଏସସିର ସବୁ ଆଇଏଏସ୍ ଦେଖୁନ୍, ଦଳେଇ ଯେନ୍ଟା ଆରଡିସି ଥିଲେ, ସେ 8-10 ବର୍ଷ ସେଟା ଗୁଟେ ପକେଇଦେଲେ ଆଉ ଗୁଟେ କେସ୍ରେ। ତ ଇମାନେ ସବୁ କ୍ରିମ୍କେ ନେଇକିରି ଅଛନ୍। ଆଉ ଆମର ଯେନ୍ ଗଣଘାସି ଚମାରମାନେ ଖାଲି ସୁଇପର, ଆଟେଣ୍ଡାଣ୍ଟ ଆର୍ କାଁ ଭାଁ ଏଛି କିଛି ଅଫିସରମାନେ ଅଛନ୍। ତ ଇମାନେ ନିଜର ହକ୍ ଅଧିକାର କାଣା ନାଇଁ ଜାନବାର୍ ତେଲ୍। ଶିକ୍ଷିତ ହେଇଯାଇଛନ୍, କିନ୍ତୁ ସେମାନେ ଆମର ହକ୍ ଅଧିକାର ଲଢ଼ବାର୍ ଲାଗି ତାଙ୍କର ସତ୍ସାହସ ନାଇଁନ। ହଁ, ବଢ଼ିଆ ମାର୍କ ପାଇଥିବେ, ଓଏଏସ୍ ପୋଷ୍ଟରେ ଥିବେ, କିନ୍ତୁ ସେମାନଙ୍କୁ ମୁଇଁ ଏସସି ଏ ବୋଲିକରି କହବାର୍ ଲାଗି ବି ସେମାନେ ନାରାଜ ହେ। ଭକ୍ତ ଦାସ ଦଲିତ ବୋଲିକରି ଆଜିକା ମଲ୍ଲିକାର୍ଜୁନ ଖଡ଼ଗେ ସେନେ ଦଲିତ ଅଛନ୍, ତାଙ୍କୁ ଦେଲେ। କିନ୍ତୁ ଲେଡିଜ ଇସ୍ୟୁ, ଆପଣଙ୍କର ଚାଷୀ ଇସ୍ୟୁ, ବିଭିନ୍ନ ଇସ୍ୟୁ ସେ ଉଠଉଛନ୍, କିନ୍ତୁ ଇ ଇସ୍ୟୁକେ ରାଜରାସ୍ତାକେ ଆନବାର୍ ଲାଗି ଭକ୍ତ ଦାସ ଟୋଟାଲି ପଛେଇ ଯାଇଛନ୍। ଆଜି ବି ମୁଇଁ ଭଲ୍ କରି ଜାନୁଛେଁ, ଯଦିଓ ତାଙ୍କର ଦେହ ଖରାପ ଅଛେ, ପ୍ରଦୀପ୍ତ ନାୟକ ହାରି ଯାଇଛନ୍, ତାଙ୍କର ଯେନ୍ କୌଣସି କାମ ନେଲେ ପ୍ରଦୀପ୍ତ ନାୟକ ଯାଇକିରି ଗଲେ ମୋହନ ମାଝୀ କରିଦଉଛନ୍। ପ୍ରଦୀପ୍ତ ନାୟକ ଥରେ ସେ କେବେ କହିଛନ୍ କେଁ, କେଉଟ କୈବର୍ତ୍ତ ହଟାଅ? ନାଇଁ। ତ କେନେ ନା କେନେ ଇଥିର୍ ଲାଗି ମୋର୍ ସମାଜର ଯେନ୍ ଆମର୍ ନେତା ମନ୍ତ୍ରୀମାନେ ଅଛନ୍, ସେମାନେ ସମ୍ପୂର୍ଣ୍ଣ ଦାୟୀ। ଆଉ ମୁଇଁ ତ କହେମି, ଦୁଃଖର ସହିତ କହେମି ଯେ ଇଥିରେ ଲେନ୍ ଦେନ୍ କାରବାର ଯେ ନାଇଁ ହଉଥିବା ବୋଲିକିରି ମାନେ ନାଇଁ ସେ, ମୁଇଁ ତ ନାଇଁ ଦେଖି। କିନ୍ତୁ ଯେତେବେଲେ 31/8/2001ରେ ବିଲ୍ ପାରିଥିଲା, ତାଙ୍କର କୈବର୍ତ୍ତ ବାର୍ତ୍ତା ବୋଲିକିରି ଗୁଟେ ଥି ଲେଖିଛନ୍ ଯେ 10-12ଟା ଏମପିକେ ସେ ଏଣ୍ଟରଟେନ୍ କଲେ ବୋଲିକିରି। ଆର୍ ଇ ବିଲ୍ ପାରିତ ମାନେ କେଉଟ, ମାନେ କୈବର୍ତ୍ତ ମହାସଭା, ସେମାନେ ଯାଇକରି ସେମାନଙ୍କୁ ଏଣ୍ଟରଟେନ୍ କରିକି ବିଲ୍ ପାସ୍ କରେଇନେଲେ। ଆର୍ ସେ ସମୟରେ ଆମର ଜଗନ୍ନାଥ ମଲ୍ଲିକ, ପଦ୍ମନାଭ ବେହେରା, ଯେନ୍ ଆମର SC MP ଗୁଡ଼ାକ ଥିଲେ, ବିଲ୍ ପାସ୍ ହେଲା ବେଲେ ସେଦିନ କଲେ କଲେ ଚୁପ୍ ରହିଗଲେ, ପାର୍ଲାମେଣ୍ଟକେ ନେଇ ଯାଇ। ତ କେନେ ନା କେନେ ଆମର ବର୍ତ୍ତମାନ ଆର୍ ଭବିଷ୍ୟତର ଯେନ୍ ଇ 50%, ଧରି ନିଅନ୍ 100ଟା ପୋଷ୍ଟ ବାହାରଲା ବେଲେ 16ଟା ଆପଣ ରହେବା। OAS ଯେନ୍ ଆମର 89ଟାରୁ ସେମାନେ 45ଟା ପାଇଲେ, 89ରୁ 89 ପିଲା ପାଇଥିତେ କି ନି? ଆପଣଙ୍କର 5000 ଶିକ୍ଷକ ବାହାରବା, ସେ ଭିତରୁ 1000 ଯଦି ଆମର SC ବାହାରବା, ସେମାନେ 700 800 ନେଇଯାଉଛନ୍, ଆମର 300 ଥି ଖୁସି ଅଛୁ। ତ ଆମର ଯେନ୍ ଦାଦନ ଯାଉଛନ୍, ଆମର ଯେନ୍ ଅନଏମ୍ପ୍ଲୟମେଣ୍ଟ ଅଛେ, ଇଥିରୁ ପ୍ରକୃତ SC ମାନେ ପାଏତେ କି ନି? ତ କେନେ ନା କେନେ ଇଟା ଏକଲା ମୁକେଶ ମହାଲିଙ୍ଗ ନାଇଁ ସେ, ଏନ୍ତା 6-7 ଲକ୍ଷ ଆପଣଙ୍କର କେଉଟ କୈବର୍ତ୍ତ ଧୀବର ଏଇ ଯେନ୍ ଫେକ୍ SC ଲିଷ୍ଟରେ ସେମାନେ ଚାକିରି କରିଛନ୍। 2002ରେ ଅନ୍ୟାୟ ଭାବରେ ଇଲିଗାଲି ସେମାନେ ମାନେ ଅନୁମୋଦିତ ହେଇକରି ଗଲେ, ଯେନ୍ଥିରେ କି ଯେନ୍ଟା କି ମୁଇଁ ସୁପ୍ରିମକୋର୍ଟରେ ବି ଚ୍ୟାଲେଞ୍ଜ କରିଛେଁ। ଦେଖୁନ୍, ଆଜ୍ଞାଙ୍କର ଯେନ୍ ଅଭିଯୋଗ ରହିଛେ, ସେହି ଅଭିଯୋଗ ଯଦି ସତ୍ ଆଏ, ତାହେଲେ ବଢ଼େଟେ ସାଙ୍ଘାତିକ କଥା ଆଏ। ଯେହେତୁ ଆପଣମାନେ ଜାନିଛନ୍ କି ଜଣେ ଗରିବ ଦୁଃଖୀ ନିରୀହ ଲୋକ ଯେତେବେଲେ ଫେକ୍ ସାର୍ଟିଫିକେଟ୍ କାମ କରୁଥିସି ଆଉ ସେ ଧରା ପଡ଼ସି, ସେତେବେଲେ ସାଙ୍ଗେ ସାଙ୍ଗେ ତାହାକେ ଚାକିରିରୁ ବହିଷ୍କୃତ କରାଯାସି, ତାର ଏଗେନଷ୍ଟରେ କାର୍ଯ୍ୟାନୁଷ୍ଠାନ ନିଆଯାସି। ହେଲେ ଇ ଜାଗାରେ ବଡ଼ବଡ଼ିଆ ଲୋକଙ୍କର ନାଁରେ ଯେତେବେଲେ ଏନ୍ତା ପ୍ରକାର ଅଭିଯୋଗ ଆସୁଛେ, ସେତେବେଲେ ପ୍ରଶାସନ ବି ଇ ଜାଗାରେ ସୁକୁରଦୁମ ହେଇକରି ବସିଛେ, ଯେନ୍ଟା କି ଆଜ୍ଞା ଅଭିଯୋଗ କରୁଛନ୍। ଆଉ ଇ ଉପରେ ଆପଣମାନଙ୍କର ମତାମତ କାଣା? ଅଭିଯୋଗକାରୀ ଗଲେ ଥାନାକେ ଅଭିଯୋଗ କରବାର୍ ଲାଗି, ହେଲେ ଥାନା ବାଲେ ଇ ଜାଗାରେ ଟେକିଦେଲେ ହାତ। ଆଉ ସେଇ ଆଜ୍ଞା ଯେତେବେଲେ କୋର୍ଟକେ ଗଲେ, କୋର୍ଟର କଥା ଯେତେବେଲେ ଥାନା ବାଲେକେ କହିଲେ, ଥାନା ବି ନି ଶୁନବାର୍। ଯେହେତୁ ବଡ଼ବଡ଼ିଆ ଲୋକଙ୍କର କଥା ପଡ଼ିଛେ, ବଡ଼ବଡ଼ିଆ ଲୋକଙ୍କର ଯେନ୍ ତାଙ୍କର ପାୱାର ରହିଛେ, ସେହି ପାୱାର ତଲେ ଚାପି ହେଇଯାଉଛେ କେଁ ଆଇନ? କାଣା ଲାଗୁଛେ ଆପଣମାନକେ? ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ମୋର୍ ସମିଆ।